ଇଟା ଆମର କ୍ୟାରମ୍ ବୋର୍ଡ, ହେଟା ବାହାର କର ହେଟା। ବସି ସାରଲେ ଫେର୍। ଚେହେରା ବି ଦେଖାବୁ। ନି ଦେଖେ, ଚାଲ୍। ମୋକେ ଏନ୍ତା ଏନ୍ତା ଚେହେରା ଦେଖାଲିବା। କିଛି ନି ହୁଏ, ଇ ବା। ଇଟା ନି ଛାଡ଼ବୁ। କେ ବା? ଚିହ୍ନବେ ବୋ, ବଡ଼ା ହଉଛୁ କେଁ? ଲେ ଚାଲ୍, ବସୁଁ, ବସୁଁ। ପହଲା ମୁଇଁ ମାରମି କି ତୁଇ? ଲେ ଚାଲ୍, ହେନ୍ତା ହେଲେ ମୋରଟା 15ଟେ। ହଁ। ବାପ ରେ! ଆଗୁ ହୋଟେଲ ପଲେଇ ଲଗେଇଦେଲା ରେ। ବାପ ରେ! ତାଙ୍କୁ ଘେସ୍ରି କରି ମାରବୁ ତ। ହେଲା, ହେଲା। ଜିତିଗଲା। ଲାଗଲା ଗୁଟେ। ଦେଖିବ। ସେଇଟା ଗୋଟେ ଅଛି। ପିନ୍ କେ ହେଇଗଲା ସେ। ନି ଅଛି ବଲ୍। अरे नहीं भाई। ଖୁ, ଢୁକିଗଲା ବଲ୍। ହଁ। ତ 5 ଟଙ୍କା ହେଇଗଲା। ଗଲା। ଏ ବା, ଚକା ବାଗି ଢୁଲି ହଉଛେ ରେ। ହଁ। ଫାଇନ୍, ସୋ, ସୋ, ଧତ୍। अरे नहीं भाई। ବୁଝିଲା, ଟିକେ ଷ୍ଟାଣ୍ଡ ଗୁଟେ ରଖବାର୍ କଥା ବୋ, ଏତ୍କି ଉପରୁ ନି। କିଛିଟା ନି। ଇବା। ତୋଟା ଢୁକିଗଲା। ଢୁକଲା ଗୁଟେ। ଫାଇନ୍। କୁଇନ୍ ଢୁକବା କି ନାଇଁ? अरे नहीं भाई। କେନ୍ତା ହେସି ମୁଇଁ ନି ଜାନି ଯେ ରୁଲ୍। ଫାଇନ୍ ଦେବାର୍ ନି ପଡ଼େ କେଁ? ଦେଖ ଭାଇ, ମତେ ଫେର୍ ପଛେ ନି କହ। ଇବା, ଚକ୍କା। ବ, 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 ଝୁକିଗଲା ଟିକେ ଟିକେ। ଧନ୍ୟବାଦ, ମୋଟା 200 ଦଉଛେ। କାଁଟା କେ ମାରମି? ଖୁବ୍ ଚକୋଲେଟ୍ ଲାଗା। ହେଲେ। ବାପ ରେ! ହେଇଗଲା ରେ। ଲେ, ଆଉ ଗୁଟେ ନେ। ପିନ୍ଧିକେ ତ ବେଟିନି। ବିଷ୍ଣୁ ବାବା ସଟେ ବୋଲ ଉନ୍ଲି ଉନ୍ଲି। ବାପ ରେ! ନି ଲାଗି। ଏତେ ଜଲ୍ଦି ମୋଟା ନି। ଇଟା ନି ଲାଗଲେ ମୁଇଁ କ୍ୟାରମ୍ କେଁ ବୋଲି ଖେଲିମି? ଆରେ ନି ଲାଗି। ଓ, ଲାଗିଗଲା। ଚାଲ, କୁଇନ୍ ମୋରଟା ହେଲା, ତୋର ଦୁଇଟା। ଦେଖ, ତୋରଟା ତିନିଟା, ମୋରଟା ଗୁଟେ। ଓ, ଖତରନାକ ସଟ୍ଟେ ମାରଲୁ ବୋ। ସଜବାଜ କରିଦେଲୁ ରେ ମୋରଟା। ହଁ, ଜିତିଗନି।